ନମାମି ନମାମି ମା ଭଣ୍ଡାରଘରଣୀ। ଡୁଙ୍ଗୁରୁ। Yes, sir. Come on, ଡୁଙ୍ଗୁରୁ। ହଁ ସାର୍। Direct action, ଚାଲ। ହଁ ସାର୍, ଚାଲ। ସାର୍, ନମସ୍କାର। ନମସ୍କାର, ନମସ୍କାର। ବସ ବାବୁ, ବସ, ବସ। ଆଜ୍ଞା, ଆଜ୍ଞା, ବସ ଆଜ୍ଞା। ଆଚ୍ଛା ବାବୁ, ତମର ନାଁ କାଣା? ଆଜ୍ଞା, ମୋର୍ ନାଁ ଟୁଙ୍ଗୁରୁ ଆଜ୍ଞା। ଟୁଙ୍ଗୁରୁ? ହଁ। ତମେ ସିଏ କେଁ? ହଁ। ଯେ ଭାଉଜପୁର ମାନେ ଉଠୁ ବହୁଥିଲା, ସିଏ କି ତମେ? ନାଇଁ ସାର୍, ନାଇଁ। ମୁଁ ସେ ଟୁଙ୍ଗୁରୁ ନାଇଁ ସାର୍, ସେ ଅଟୋ ବାଲା ସେ ଟୁଙ୍ଗୁରୁ ନାଇଁ। ମୁଁ ଆଜ୍ଞା କଳାହାଣ୍ଡି ସୁପରଷ୍ଟାର ଟୁଙ୍ଗୁରୁ ସାର୍। ଆଚ୍ଛା, ତମେ ତାହେଲେ ହିରୋ? ହଁ। ହଁ, ବଢ଼ିଆ। ତାହେଲେ ତମେ ଗୋଟେ ଷ୍ଟାର ତାହେଲେ। ହଁ ସାର୍। ଭଲ। ସାର୍, ଏ ପିଲା ତ ଚୋରା ପିଲା ଭଳିଆ ଲାଗୁଛେ। ବ୍ୟସ୍ତ ନାଇଁ ହୁଅ ସନ୍ତୋଷ ବାବୁ, ଆମକେ ବକରା କଥା ଲାଗେ। ସବୁ ତମେ ଆକ୍ଟିଂ ଜାଣିଛ? ମୁଇଁ ତ ଆଜ୍ଞା ଆକ୍ଟିଂର ପୁରା କିରା ଆଜ୍ଞା। ହଁ। ଆକ୍ଟିଂର କଥା ନାଇଁ କହନା ନା। ମୋର୍ ତ ଆଜ୍ଞା ଦୁଇ ତିନିଟା ଫିଲ୍ମ ଆଜ୍ଞା ମୋର୍ ପୁରା ସରି ଯାଇଛେ। ଖାଲି ମୋର୍ ଫିଲ୍ମ ଖାଲି ଆଜ୍ଞା ଟକିଜ୍ ଖାଲି ନାଇଁ ନା, ଟକିଜ୍ ଖାଲି ରହିଲେ ଆଜ୍ଞା ମୋର୍ ଫିଲ୍ମ ଆପଣ ଦେଖିପାରବେ ପୁନି। ଏଥିର୍ ଲାଗି ଆଜ୍ଞା ମୋର୍ ଫିଲ୍ମ ଲାଗି ଏକା ମୁଇଁ ବନ୍ଦ କରିଛେ ବୋଲି କହିଲେ ମୁଇଁ ଟିକେ ଏକଲା ପଡ଼ିଯାଇଛେ ଘରେ, ଏଥିର୍ ଲାଗି ଏକା ଆପଣର ଫଟୋ ମୁଇଁ ଦେଖିଲି, ଏଥିର୍ ଲାଗି ରାସ୍ତାରେ ଛାପା ହେଇଥିଲା, ସେଥିର୍ ଲାଗି ଟିକେ ଯାଏସି ମୁଇଁ ଖାଇବା ପିଇବା ବୋଲି କରି ଲାଗି ଏନ୍ତା ଯାଏସି, ତେଣୁ କରବି ବୋଲି କରି ଏଟା ଭାବିଥିଲି, ହେଲେ ଆପଣ ଲଗେ ଆସିଛେ। ଆଉ ଆଗରୁ କେନ୍ ଫିଲ୍ମ ଫିଲ୍ମ କରିଛ? ଖାଲି ଓଡ଼ିଆ ଫିଲ୍ମ କରିଛ? ଫିଲ୍ମ ମୋର୍ ତ ଆଜ୍ଞା ନାଇଁ କଣ, ହଲିଉଡ୍ ଫିଲ୍ମ ପୁନ ଆଜ୍ଞା ଡାକୁଛନ୍। ହଲିଉଡ୍ ଫିଲ୍ମ ଡାକୁଛନ୍, ଯିବି। ଏ ହଲିଉଡ୍ ଆଜ୍ଞା ଯେତେ ଏକା କର, ସିଆଡ଼େ କୋରୋନା ଲାଗି ଆଜ୍ଞା ଡରି ମରିଛେଁ। ହଁ, ହଁ। ସେଥିର୍ଲାଗି କୋରୋନା ଲାଗି ଡରି ମରିଛେଁ ବୋଲି କହିଲେ ତୁମ ପଛେ। ଠିକ୍ ଅଛେ, ଆମର ଇନୁ ଗୁଟେ ରୋଲ୍ ଅଛେ, ତମେ ଇଟା ଖାଇବାର ରୋଲ୍, ତମେ କରିପାରବ? ସିଓର ସାର୍, ମୋର୍ ତ ଆଜ୍ଞା ଫିଲ୍ମରେ ମୋର୍ ତ ଆଜ୍ଞା ଖାଇବା ବେଲେ ଆଜ୍ଞା ଏକ ନମ୍ବର ଅଛେ। ତାହେଲେ ତମେ ସାମାନ୍ୟ ଲୋକ୍ ନାଇଁ ସେ, ତମେ ଗୁଟେ ଷ୍ଟାର ହେ ତାହେଲେ। ହଁ ସାର୍। ଠିକ୍, ଠିକ୍। ଆଚ୍ଛା ବାବୁ। ହଁ। ତମକୁ ତ ମୁଇଁ ଟିଭି ଫିଭିରେ କେବେ ନାଇଁ ଦେଖଲା। ହଁ। ୟୁଟ୍ୟୁବ୍ ଚଲା ତ ଖାଲି ଗୋଟେ ଥର ମାରି ଦିଅ। ଫାର୍ଷ୍ଟ ନେ ବାହାରବା ମାଲାମାଲ, ସେକେଣ୍ଡ ନେ ବାହାରବା ଘନରାମ, ଥାର୍ଡ ନେ ବାହାରବା ଏନକାଉଣ୍ଟର ସନ୍ତୋଷ। ସେଥିରେ ଦେଖବ ମିଷ୍ଟର ଟୁଙ୍ଗୁରୁ। ତ ଆପଣ ଇନ ଏଗ୍ରିମେଣ୍ଟ ଗୋଟେ ଲେଖବାକେ ପଡ଼ବା ଆପଣକେ। ଏଗ୍ରିମେଣ୍ଟ? ଦେଖିଦିଅ। ଦେଖା, ମତେ ତମେ ଦେଖା ଦେଖି ସିଷ୍ଟମ୍ ନାଇଁ କର, ତମେ ଦିଅ, କେନ୍ ମକେ ସାଇନ୍ ମାରବାଟା ଖାଲି ମତେ ଦେଖେଇ ଦିଅ। ଇନ ସାଇନ୍ କରିଦିଅ। ଇନ? ଆଉ ପଢ଼ି ଦିଅ। ପଢ଼ାପଢ଼ି ମୋର୍ ପାଖେ ସିଷ୍ଟମ୍ ନାଇଁ। ପରେ ଦେଖ, ପଢ଼ି ଦିଅ। ମକେ ଆଜ୍ଞା ଶୁନ, ମକେ ନୂଆ ନୂଆ ବି ଫିଲ୍ମ ବନଉଛେ ଏନ୍ତି ଭାବୁଛେ। ତମେ ନୂଆ ନୂଆ ତମେ କଳାହାଣ୍ଡିକେ ଆସିଛ, ତମେ କିଛି ନାଇଁ ଜାନବାର୍। ହେଥିଲାଗି ମକେ ଦେଖା ଦୁଖି ମୋର୍ ସିଷ୍ଟମ୍ ନି। ଡାଇରେକ୍ଟ କହ, ମୋର୍ ସାଇନ୍ କେନ ମାରବି, ସେଟା ମୁଇଁ ସାଇନ୍ ମାରିଦେବି। ଠିକ୍ ଅଛେ। ତମକେ ଆମେ 1 ଲାଖ ଟଙ୍କା ଦେମୁ। ହଁ। ଆକ୍ଟିଂ ଲାଗି। ଓକେ। ଇ ସବୁ ଖାଇବା ଲାଗି, ହେଲା? ଓକେ। ସତେ? ମୁଇଁ ତ ଭାବି ନାଇଁ ମା, ଯା ବଲ ପରେ। ଲକ୍ଷେ ଟଙ୍କା ତ। ଆର୍ କେନ୍ ମନଟା? ଆଉ ଗୋଟେ ତଲେ ଅଛେ, ଦେଖ। ଠିକ୍ ଅଛେ, କାଲି ତମେ ଆସ, କାଲିଠାରୁ ଆମେ ଷ୍ଟାର୍ଟ କରିଦେବା ସୁଟିଂ। ହେଲା? ଓକେ। ଠିକ୍ ଅଛେ, ଆସ। ଓକେ। ଠିକ୍ ଅଛେ ସାର୍। ଆସୁଛି ସାର୍, ନମସ୍କାର। ନମସ୍କାର। ଆସିବ ସକାଳ ଜଲ୍ଦି, ହେଲା? ଆଚ୍ଛା, ପିଲା ସିଲେକ୍ଟ ହେଇଗଲା। କାଲିଠାରୁ ଷ୍ଟାର୍ଟ କରିଦେବା ସୁଟିଂଟା। ଠିକ୍ ଅଛି ଯେ ସାର୍, ଶୁଣ ତ। ହଁ। ଇ ପିଲା କରିପାରବା ତ? ଚିନ୍ତା କାଇଁ କରୁଛ? ଆମକୁ ସାଇନ୍ ମାରିକି ଦେଇଛି। ଆଜ୍ଞା। କାଲି ସୁଟିଂ କଲା, ତାକେ ଦେଖିମୁ। ସାର୍। ଠିକ୍ ଅଛି। ଠିକ୍ ଅଛି। ନେକ୍ସଟ, ଟୁଙ୍ଗୁରୁ ଯୋଗାଯୋଗ। ୟେସ୍ ସାର୍। ହଁ, ଚାଲ। ସାର୍, ମୁଁ ସିଟ୍ରେ ବସମି କି? ହଁ, ବସ, ବସ। ଯାଉଛେ। ହଁ। ବୁଆ, ଏତେ ସଫା ସୁତରା କରିଛନ୍, ବସି। କେନ୍ ଏଟା କରବା ରେ ବୁଆ? ଏବେ ତମକେ ଖାଇବାଟା ଦିଆଯିବା। ହଁ, ସାର୍। ତମେ ଯେନ୍ତା ଘରେ ଖାଇସ, ହେନ୍ତା ଖାଇବ, ହେଲା? ଚିନ୍ତା ନାଇଁ କର ଆଜ୍ଞା, ଗେଣ୍ଡା ପୁଆ ଚେମରା ପୁରା ପେଟ୍ ପୁରି ପୁରି ଖାଇସି ଆଜ୍ଞା, ହେନ୍ତି ନି ଭାବ। ତମେ ଆଗ ଦିଅ, କେନ୍ତା ଖାଇବି ଦେଖ। ଠିକ୍ ଅଛି। ଖାଇବାଟା ଦିଆଯାଉ। ଓକେ, ତମେ ଏବେ ଖାନା ଖାଅ, ମାନେ ତମେ ଘରେ ଯେନ୍ତା ଖାଇସ ହେନ୍ତା ଖାଇବ, ହେଲା? ଟୁଙ୍ଗୁରୁ ବାବୁ। ଯେ ଶୁନନ୍ ସାର୍, ମୁଇଁ ଇଟା କେନ୍ତା ଖାଇବି? ହାତେ ଖାଇବ। ହାତେ ଖାଇବି? ଘରେ ଯେନ୍ତା ଖାଇସ ହେନ୍ତା ଖାଇବ। ହେନ୍ତା କେଁ? ହଁ। ଓକେ ସାର୍। ଉପାୟ କାଣା ଦେଇଛନ୍ ତ? ବଢ଼ିଆ ଲାଗୁଛେ ବୋ। କଟ୍, କଟ୍। ରହନ୍ତ ଆଜ୍ଞା, ଅଣ୍ଡା ତ ଖାଇ ସାରସି ସାର୍। ଏତ୍କି ନା, ବହୁତ ଅଛି ଖାଇବାଟା ତମର, ହେଲା? ହେନ୍ତି କି? ହଁ। ହଉ, ଠିକ୍ ଅଛି ସାର୍। ଠିକ୍ ଅଛି। ଦୁସରାଟା ଅଣାଯାଉ। ମୁଇଁ ତ ଅଣ୍ଡା ଟିକେ କହିଲି, କହିଲେ ଆଉ କାଏଁଟା ଆନୁଛେ ବୋଲଛନ୍ ତମେ, ବିଗିଡ଼େ। ଦେଖମା କାଣା ଅଛି। ଓକେ, ଟୁଙ୍ଗୁରୁ ବାବୁ, ଖାନା ଖାଅ ଏବେ। ହଁ, ସାର୍। Oh no! ଏକ୍ସେଲେଣ୍ଟ, ଏକ୍ସେଲେଣ୍ଟ, ପୁରା ବହୁତ ବଢ଼ିଆ କରୁଛ। ପୁରା ଫ୍ୟାଣ୍ଟାଷ୍ଟିକ, ସୁପର ଡୁପର। ନେକ୍ସଟ, ରଖିଦିଅ। ସାର୍, ଅଧା ହେଲେ କିଏ ସାର୍, ସାର୍, ତମେ ତ ଅଧା ଖେଇ ନି ସାର୍ବାର୍, ତମେ ରଖ ନା ବୋଲୁଛ ଯେ। ଆର୍ ବି ଅଛି, ମସ୍ତ କରୁଛ, ଏନ୍ତା କରି ଚାଲ। ଆର୍ ବି ଅଛି ବହୁତ, ତମେ ଏନ୍ତା ଖାଇ ଚାଲ। ନାଇଁ ସାର୍, ମୁଇଁ ଅଧା କାଇଁ କରବ ଏଇଟା? ତମେ ଏଇଟା ଖାଇବାଟା ତମେ କାଣା ସେ କରବ? ଫିଙ୍ଗି ଦେବା ନା ଏଇଟା ଆମେ। ନାଇଁ ସାର୍, ତମେ ଫିଙ୍ଗା ଫୁଙ୍ଗି ନାଇଁ କର ସାର୍। ସାର୍, ଏଇଟା ରଖିଦେଇଛି ସାର୍। ଆରେ, ପରେ ଖାଇବ, ତମେ ଏଇଟା ଖାଇ ସାର, ଚାଲ। ତଲା ଖାଇବାକେ ମରି ପଡୁଛେ। କେତେ ଅଛି ଖାଇବାଟା? ଖାଇ ନି ପାରେ, ତୋର ପେଟ ଫାଟି ଯିବା, ବୁଝିଲୁ ତ? ଖାଇ ଖାଇ ତୋର ଅଥା ହେଇଯିବ। ତମେ ତ ଆଜ୍ଞା ଖନେ ପୁରା ଆଜ୍ଞା ଖଉଛେ ଆଜ୍ଞା, ଖନେ ଆଜ୍ଞା ଟେଲି ଖନେ ଖାଇବାଟା ଆଜ୍ଞା। ଆର୍ ତମେ ରଖିଦିଅ ନା, ରଖିଦିଅ ନା ବୋଲି, ସେ ମୋର୍ ଭାତ ନେଇ ଯିବ ନା। ଇ ଲୋକ୍ ପ୍ରୋଟିନ୍ କାଇଁ ଅଲଗି ଯାଉଛେ ନା, ଯେନ୍ଟା ଖାଅ ବୋଲଛେ। ତମେ ହେତ୍କି ସୁଟିଂ କରିଥିବ, ଏଇ ସୁଟିଂ ବହୁତ ଖତରା ସୁଟିଂ ହେଲା, ତମେ ତ ନେଇ ଦେଖି ନା ତମେ, ବୁଝିଲ? ଦେଖ ଏବେ। ନେକ୍ସଟ ଆସো। ଟୁଙ୍ଗୁରୁ ବାବୁ, ତମକୁ ଗୋରସ ଦିଆ ହେଲା, ଗୋରସ ପିଅ। ହଁ ସାର୍। ଯେନ୍ତା ଘରେ ପିସ, ହେନ୍ତା ପିଅ। Okay sir. ଆଜ୍ଞା, ଏଟା କେନ୍ତା କେନ୍ତା ଲାଗୁଛେ ଆଜ୍ଞା? ଏଟା ସେ ଗାଈ ଗୋରସ ପୁଆ ତ ନି ଲାଗବାର ଆଜ୍ଞା। ବାବୁ, ଏଟା ହେଲା କୁକୁର ଗୋରସ, ବୁଝିଲ? ମତେ କୁକୁର ଗୋରସ କେତେ ଦେଲେ ଆଜ୍ଞା? ସବୁ ଅଛି, ହେନ୍ତା କିଛି ନା, ତମେ ଏଗ୍ରିମେଣ୍ଟ ନେଇ ଲେଖି। ମତେ ଆଜ୍ଞା ଏନ୍ତି କଥା କହିଥିଲେ ଆଜ୍ଞା, ମୁଇଁ ଆଉ କେବେ ନାଇଁ ପିଇଥିତି ଆଜ୍ଞା। 5 ଲାଖ ଟଙ୍କା ଦି କରି ଯିବ, ଯଦି ତମେ ଏଇଟା ନାଇଁ କରବ ବୋଇଲେ। କେନ୍ ଆଜ୍ଞା? ମତେ ତ ଆଜ୍ଞା ଜଣେ ନାଇଁ ନା ଆଜ୍ଞା। ତମକେ କୁହାଲା ପରେ ପଢ ବୋଲି କରି ସ୍କ୍ରିପ୍ଟ ଦିଆ ହେଲା, ତମେ ପଢଲ କାଏଁ? ମୁଇଁ ତ କ୍ରିସ୍ ନାଇଁ ପଢି ନା ଆଜ୍ଞା। ତମକେ ଏଗ୍ରିମେଣ୍ଟ ଲେଖା, ତମେ କୁହା ହେଲା ପରେ ପଢ ଆଜ୍ଞା ବୋଇଲେ, ତମେ ମୁଇଁ ସବୁ କରିଦେବି ଆଜ୍ଞା, କିଛି ନି ହୁଏ, ଏଥିରେ ମୁଇଁ ଖାଇବାର। ମୁଇଁ ତ ଆଜ୍ଞା ଖାଲି ସାଇନ୍ ଲଗେଇଦେଲି ନା। ନେଲେ 5 ଲାଖ ଟଙ୍କା ଦି କରି ଯିବ ଆମକୁ। 5 ଲାଖ? ବୁଢ଼େଇଲା ମଣିଷ। ବଢ଼ିଆ ଅଛି, ତମେ ପିଇ ସାର। ରଖିଦିଅ ନା, ଟୁଙ୍ଗୁରୁ ବାବୁ। ନେକ୍ସଟ। ଓକେ, ଟୁଙ୍ଗୁରୁ ବାବୁ। ଆଜ୍ଞା। ଏବେ ଯେନ୍ ତମକେ ଦିଆ ହେଇଥିଲା କୁକୁର ଗୋରସ, ହେନ୍ତା ନାଇଁ କର। ତମେ ଯେନ୍ଟା ଦଉଛ, ହେନ୍ଟା ଖାଇବ, ହେଲା? ନାଇଁ ଆଜ୍ଞା, ଶୁନ, ସେ ମକେ କୁକୁର ଗୋରସ ପଛେ ନାଇଁ ଦିଅନ ଆଜ୍ଞା। ଆଜ୍ଞା, ଭଲ୍ ଭଲ୍ ଜିନିଷ୍ ଆଜ୍ଞା ଆନ, ମୁଇଁ ଖାଇବି ପଛେ। ତମକେ ସ୍କ୍ରିପ୍ଟ ଦିଆ ହେଇଥିଲା। ଆଜ୍ଞା, ନାଇଁ ଆନ ଆଜ୍ଞା। ଶୁନ ତ, ହଁ, ଟୁଙ୍ଗୁରୁ ବାବୁ, କୁହନ୍ତୁ। ତମକେ ସ୍କ୍ରିପ୍ଟ ଦିଆ ହେଇଥିଲା, ତମକେ ପଢ ବୋଲି କୁହାଲା, ତମେ କାଁ କଲ? ଆଜ୍ଞା, ଏଇଟା ମୋର୍ ବାଏଁ ହାତର ଖେଲ୍, ମୁଇଁ ଖାଇଦେସି, ଏନ୍ତା କହିଲ। ଯେନ୍ତା ଖାଉଥିଲ, ହେନ୍ତା ଖାଇବ, ହେଲା? ଆର୍ ବହୁତ ବଢ଼ିଆ, ବହୁତ ବଢ଼ିଆ। ନେକ୍ସଟ କଥା କହିଦେଲା ଆଜ୍ଞା, କେକେଟା ଦେବେ ଯେ ବୁଆ। ମୁଇଁ ତ ତମେ ଖାଇ ଚାଲ, ଖାଇ ଚାଲ। ବୁଆ। ଏଟା କେନ୍ଟା ଆଜ୍ଞା? ଖାଅ, ବହୁତ ବଢ଼ିଆ ଲାଗବା। ଏଟା କେନ୍ଟା ହେ? ଏଟା କହେସନ୍ ସ୍ନେକ୍, ଯେନ୍ଟା କି ସାପ୍। ଖାଅ, କିଛି ନି ହୁଏ। ମୋକେ ସାପ୍ ଦେଇଦେଲେ। ତମେ ପୁରା କାକେର ଖେଲା ବୋଲେ ଖାଇଦିଅ। ମୋକେ ଫାଷ୍ଟ ଦେଲେ ଆଜ୍ଞା। ବହୁତ ବଢ଼ିଆ, ତମେ କାକେର ଖେଲା ବୋଲେ ଖାଇଦିଅ, ବୁଝିଲ? ଆର୍ ବି ଅଛି, ଖାଅ। କୁକୁର ଗୋରସ ଦେଲେ ଆଜ୍ଞା, ଏବେ ଆଜ୍ଞା ସାପ୍ ଖା ବୋଲି କହୁଛନ୍। କିଛି ନାଇଁ, ଖାଇଦିଅ। ଟୁଙ୍ଗୁରୁ ବାବୁ, ବହୁତ ବଢ଼ିଆ କରୁଛ, ଖାଇଦିଅ। ନିହାଲା ତି ମୋକେ ଫସେଇ ଦେଲ। ନହେଲେ 5 ଲାଖ ଟଙ୍କା ଦିଅ, ନହେଲେ ମୁଇଁ ପୋଲିସ ଡାକବି। ତମକେ ସ୍କ୍ରିପ୍ଟ ଦେଲି, ତମେ ପଢ଼ବାର୍ ନାଇଁ ନା। ମୁଇଁ ପୁରା ସବୁ କିଛି ମୁଇଁ ପଢ଼ି ଦେଇଛେ ନା, ମୁଇଁ ବୋଇଲେ ଯେନ୍ତା କି ତମେ ସବୁ କିଛି ଜାଣି ଦେଇଛ ଆଗରୁ ଆଉ। ଖାଅ। ମୋକେ ସାପ୍ ଖାବାର ପଡ଼ବା। Roll, camera, action. ଆଜ୍ଞା, ମୁଇଁ ସାପ୍ ଆଜ୍ଞା ନାଇଁ ଖାଇ ପାରେ ଆଜ୍ଞା, ଯାହା ବୋଲ ପଛେ ଆଜ୍ଞା, ଇ ସାପ୍ ମୁଇଁ ନାଇଁ ଖାଇ ପାରେ। ଦେଖ, ତମକେ ସାପ୍ ଖାଇବାକୁ ପଡ଼ବା। ନାଇଁ ଆଜ୍ଞା, ମୁଇଁ ସାପ୍ ନାଇଁ ଖାଇ ପାରେ ଆଜ୍ଞା। ତମକେ ଖାଇବାକୁ ପଡ଼ବା, ନାଇଲେ 5 ଲାଖ ଟଙ୍କା ଦେବ ଆମର କମ୍ପାନୀକେ, ହେଲା? ମୁଇଁ ଆପଣ 5 ଲାଖ ଦେଇ ନାଇଁ ପାରେ କି ଆପଣ ତ ଜେଲ୍ ପଠାଲେ ପଠାନ୍ ପଛେ ଆଜ୍ଞା, ମୁଇଁ ଦେଇ ନାଇଁ ପାରେ। ଜେଲ୍ ପଟା ପଟା ପଇସା ଆଜ୍ଞା, ମୁଇଁ ହିସାବ ନାଇଁ ଛିଁ ପାରେ। ଦେଖ ଟୁଙ୍ଗୁରୁ ବାବୁ, ତମକେ ସ୍କ୍ରିପ୍ଟ ଦିଆହେଇଥିଲା, ତମେ କହିଲ ଯେ ମୁଇଁ ସୁଟିଂ କରବି ଆଜ୍ଞା, 5 ଲକ୍ଷ ଟଙ୍କା ମୁଇଁ ନେଇଯିବି, ମୁଇଁ ତମକେ 5 ଲକ୍ଷ ଟଙ୍କା ଦେବି ବୋଲି କହିଥିଲି। ମୁଇଁ ଆଜ୍ଞା ଲେଖି କରି ଦେଇଛ, ହେଲା, ତମେ ପଢ଼ି ବି ଦିଅ। ଶୁନ ନା ଆଜ୍ଞା, ମୁଇଁ ଭାବିଥିଲି ଆଜ୍ଞା, ଏଗ୍ରିମେଣ୍ଟ କଲେ ଖାଇବାଟା ବୋଲି, ଖାଇବାଟା ବୋଲି ଆଜ୍ଞା, ଘରେ ଯେନ୍ ଭାତଟା ଖାଇସି, ସେଟା ମକେ ତମେ ଦେବ ବୋଲି ମୁଇଁ ଭାବିଥିଲି। ମୁଇଁ କାଇଁ ଜାଣିଛେ ଆଜ୍ଞା, ତମେ ସେ ସାପ୍ ଦେବ, ସେ କ୍ୟାକେଟା ଦେବ ଆଜ୍ଞା, ମୁଇଁ ଜାଣିଛେ। ଆଗରୁ ବି ଭଲ୍ ଖାଇ ଖୁଇ ଚାଲୁଥିଲ, ତ ତମକେ ଅସୁବିଧା କାଣା? ଖାଇଦିଅ। ଆଜ୍ଞା, ଶୁନ ନା ଆଜ୍ଞା, ଆଗ ଫିଲ୍ମ ତ ଆଜ୍ଞା ଆପଣ ଭଲ୍ ଭଲ୍ ଖାନା ଦେଲେ, ଅଣ୍ଡା ଦେଲେ, ବିରିୟାନୀ ଦେଲେ, ଚିକେନ୍ ଥିଲା ଆଜ୍ଞା, ସବୁ ତ ଖାଇଲେ ଆଜ୍ଞା। ବାବୁରେ, ଆଗରୁ ବି ତୋକେ ଭଲ୍ ଖାନା ନାଇଁ ଦି, ଆଗରୁ ବି ତୋକେ ମାଛ, କାଣା କହୁସନ୍, ଆମର ଲେଖା ହେଇଛେ, ହଁ, ସାପ୍ ଅଣ୍ଡା ଦିଆ ହେଇଥିଲା, ବୁଝିଲୁ? ତାପରେ ଗଲା ତମକେ ନେଇ ସେନୁ କୋଲୁ ମାଂସ ଦିଆ ହେଇଥିଲା, ତାପରେ ନେଇ ସେ କନୁ ତମକେ କୁକୁର ଗୋରସ ଦିଆ ହେଇଥିଲା, ଏବେ ତମକେ ନେଇ ସେନୁ ସ୍ନେକ୍, ଯେନ୍ଟା କି ଆମର ସାପର ତମକେ ରଇତା ବନେଇ କରି ଦିଆ ହେଇଛେ, ହେନ ପିଇବ, ହେଟା ଅଛେ। ଆର୍ ସେ ସାପକେ ଖାଇଦିଅ ତମେ, ହେଲା? ମସ୍ତ ଫ୍ରାଇ ହେଇଛେ, କିଛି ନାଇଁ ହୁଏ। ନାଇଁ ଖାଏ ଆଜ୍ଞା, ମୁଇଁ ଜୁହାର କରୁଛେଁ ଆଜ୍ଞା, ତମେ ଆଜ୍ଞା, ତମେ ଆମର ଚ୍ୟାନେଲ ତରଫରୁ ତମକେ ଏକ୍ସଟ୍ରା ପଇସା ଦେବି, ଖାଇଦିଅ। ହଉ ଆଜ୍ଞା, ମକେ ତମେ ଜେଲ୍ ପଠାଲେ ପଠାଅ ପଛେ ଆଜ୍ଞା, ମୁଇଁ ନାଇଁ ଖାଇପାରେ। ଠିକ୍ ଅଛେ, ମୁଇଁ ପୋଲିସକେ ଫୋନ କରୁଛେଁ, ହେଲା? ଫୋନ କର ନାଇଁ ତ, ମୁଇଁ ନାଇଁ ଖାଇପାରେ। ହଁ, ମୁଇଁ କହୁଥିଲି, ଆସ ତ। ସେ ଆମର ଏଗ୍ରିମେଣ୍ଟ ଗୋଟେ ଲେଖିଲେ ଜାନସ କି ନାଇଁ, ସୁଟିଂ ଲାଗି। ସେମାନେ କହିଲେ ଏବେ ନାଇଁ ଖାଏ, ଆସ। ଠିକ୍ ଅଛେ, ଶୀଘ୍ର ପହଞ୍ଚ, ହଁ। ରହୁଛେଁ। ରୁହ ଏବେ, ଟୁଙ୍ଗୁରୁ ବାବୁ, ତମେ। କର ନାଇଁ, ତମେ ଜେଲ୍ କଲେ କର ପଛେ ଆଜ୍ଞା, ମୁଇଁ ସେ ସାପ୍ ମୋର ଏତ୍କି ଜିନିଷ ତମେ ନଷ୍ଟ କରିଦେଲ। ଏଟା? ଏଇ, ଚାଲ, ଚାଲ, ଏଗ୍ରିମେଣ୍ଟ ସାଇନ୍ କରୁଛୁ, ଚାଲ। କାଣା ଆକ୍ଟିଂ କରୁଛୁ ତୁଇ? ଚାଲ, ସବୁ ଜେଲ୍ ତୁଇ ସଡ଼ବୁ, ଚାଲ। ଛାଡ଼ି ଦିଅ ଆଜ୍ଞା, ମୁଇଁ ଆର୍ ଚାଲ, ଚାଲ, ଚାଲ। ଆଜ୍ଞା, ଛାଡ଼ି ଦିଅ ନା ଆଜ୍ଞା, ମୁଇଁ ଆର୍ ଏମିତି ଫିଲ୍ମ ଫିଲ୍ମ ନାଇଁ ଯାଏ, ମୁଇଁ ନାଇଁ, ଚାଲ, ବେଶୀ ଆକ୍ଟିଂ କରୁଛୁ, ସବୁ ଚାଲ, ହୱାଲତ ନାଇଁ ଖେଲବୁ, ଚାଲ। କିଏ ପୁରା ଏମିତି କେନ୍ତା ଆକ୍ଟିଂ କରୁଛୁ, ଚାଲ। ଛାଡ଼ି ଦିଅ। ମୁଇଁ ଆପଣ ଗୋଡ଼ ଧରୁଛି। ଗୋଡ଼ ଧରା ଧରି ନାଇଁ, ଚାଲ। ଛାଡ଼ି ଦିଅ ନା ଆଜ୍ଞା। ନାଇଁ, ଚାଲ। ଛାଡ଼ି ଦିଅ ନା ଆଜ୍ଞା। ଛାଡ଼ି ଦିଅ ନା ଆଜ୍ଞା।